ନେକ୍ସଟ 54 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? A train running of the speed of 60 kilometer per hour cross a single pole in 12 second. Find out the length of the train. Okay, ତ ଲେନ୍ଥ ବାହାର କର ବୋଲଛେ। ଓକେ, ତ ଆମେ ଜାନିଛୁଁ ଫର୍ମୁଲା କାଣା ଅଛେ, ସ୍ପିଡର ଫର୍ମୁଲା କାଣା? ସ୍ପିଡର ଫର୍ମୁଲା ହଉଛେ ଡିଷ୍ଟାନ୍ସ ବାଇ ଟାଇମ୍। ଓକେ, ସ୍ପିଡ କେତେ ଦେଇଛେ ଆମକୁ ଅଲରେଡ଼ି? ସ୍ପିଡ ଦେଇଛେ ଆମକେ 60 କିଲୋମିଟର, 60 କିଲୋମିଟର ପର ଆୱାର। ଲେକିନ୍ ଇଆଡ଼କେ ସେକେଣ୍ଡ ଅଛେ, ତ ଇଟା କିଲୋମିଟରକେ ଆମେ ସେକେଣ୍ଡରେ କର୍ମା, ମିଟର ସେକେଣ୍ଡ କର୍ମା ବେଲେ କାଣା ହେଇଯିବା? ଇତି 1000 ଗୁଣନ କର୍ମା, ତ କାଣା ହେଇଯିବା? 60,000 ହେଇଯିବା। ଓକେ, ତାପରେ ଡିଷ୍ଟାନ୍ସ କେତେ ଦେଇଛେ? ଡିଷ୍ଟାନ୍ସ ଦେଇଛେ ଆମକେ ନାଇଁ ଦେବା, ତ D ଆମକେ ବାହାର କର୍ମା। ଓକେ, ଟାଇମ୍ କେତେ ଦେଇଛେ? ଟାଇମ୍ ହେଲା 12 ସେକେଣ୍ଡ। ତ 12 ସେକେଣ୍ଡ ବେଲେ ଇଟା କାଣା, ଆମେ ଇଟା ଘଣ୍ଟାରେ ଥିସି, ତ ଇଟାକେ ଆମେ ସେକେଣ୍ଡରେ କର୍ମା ବେଲେ 360 ସମୟ ଆମେ ହରଣ କର୍ମା ଯେ ବାହାରିବା ହେଲା। ଓକେ, ତ 60,000କେ 60,000, 60 ହେଲା। ତାପରେ ହଉଛେ ଏଟା କାଟ୍ମା କିନି, 12 ତିରି 36, ଦୁଇଟା ଜିରୋକେ 2, 2 ଜିରୋ। ତ ଉପରେ କେତେ ବଚଲା? D। ଆର୍ ଇ 300ଟା କାଣା ହେଇଛେ? ତଲେ ଅଛେ ବୋଲେ ଉପରକେ ପଲେଇ ଯିବା 300। ଆର୍ ଏଇ ଯେନ୍ ତ ଏକ ଅଛେ, ଏକ ନି ଲେଖଲେ ବି ଚଲବା ତଲେ। ତ D ବାହାର କର୍ମା ଅଛେ, D ବୋଲେ କାଣା ହେଇଯିବା? ଇ 60,000 ସଙ୍ଗେ କାଣା କର୍ମା? ଇ 300ଟା ଗୁଣନ ଅଛେ, ଇଆଡ଼କେ ଆସିଲେ ହରଣ ହେବା। ତ ଇହାଦେ ଆମେ କାଟାଛାଟା କରିପାର୍ମା। ଦୁଇଟା ଜିରୋ, ଦୁଇଟା ଜିରୋ କଟିଗଲା, 3 ଦୁଣେ 0, 0କେ 0, 3 ଦୁଣେ 6, 0କେ 0। ତ 200 ମିଟର ହେବା, 200 ମିଟର। କେତେ ହେବା? ଅପସନ୍ ନମ୍ବର ଦେଖ, D ହେଲା ରାଇଟ୍ ଆନ୍ସର। ଓକେ।